ହେଲୋ, ହାଏ, ସବକେ ଜୁହାର। ତ ମୁଇଁ ଆଜି ତମକୁ ଗୁଟେ ନୂଆ ଜିନିଷଟେ ଦେଖାମି, ଚାଲ। ଆଉ ଆମର୍ ଫୁଲ୍ ଗଛ କେନ୍ତା ଗୁଟେ ଜିନିଷଟେ ଅଛେ, ଚାଲ ଦେଖେଇଦେମି ତମକୁ। ଇଟା ଆମର୍ ଘରର୍ ବାଟ ଏ। ଆଉ ଇଟା ଝରକା, ଝରକା ଗୁଟେ ଦେଖୁନ୍। ଇନୁ ଇ ଫୁଲ୍ ଗଛଟେ ହେଇଛେ, ଯେନ୍ଟା କି ସ୍ୱର୍ଣ୍ଣ ଚମ୍ପା ବୋଲସନ୍। ଆଉ ଇ ସ୍ୱର୍ଣ୍ଣ ଚମ୍ପା ଭିତରେ କେନ୍ତା ଗୁଟେ ଜିନିଷଟେ ଅଛେ, ଦେଖିବେ। ଦେଖୁନ୍, କେନ୍ତା ଚଢ଼େଇ ଗୁଟେ ତାର୍ ବସା ବାନ୍ଧିଛେ। ଆଜି ମୁଇଁ ଦେଖିଲି, ଇଟା କେତେ ମେହନତ କରିଥିବା। ଦେଖୁନ୍, ଗୁଟେ ଗୁଟେ ଲଟା ଆନିକରି ସେ ଏନ୍ତା ଘର୍ ବନେଇଛେ। ତ ଦେଖୁନ୍, ଖାଲି ମନୁଷ୍ ମାନେ ମେହନତ ନାଇଁ କରନ୍, ଚଢ଼େଇ ମାନେ ବି ବହୁତ ମେହନତ କରସନ୍। ଆମେ ବୋଲସୁଁ ଯେ ଟିକେ କାମ୍ ଧନ୍ଦା କରିଦେଲେ ଆମେ ବହୁତ ମେହନତ କରୁଛୁଁ ବୋଲି। ସେମାନେ ଦେଖୁନ୍, ଘର୍ ବନାବାର୍ ଲାଗି ଗୁଟେ ଗୁଟେ ଲଟା ଆନିକରି କେନ୍ତା ଗୁଟେ ବସାଟେ ବାନ୍ଧିଛେ। ଆଉ ମୁଇଁ ଇଟା ଜଷ୍ଟ ଦେଖିଲି, ଆଉ ଖୁସ୍ ଲାଗଲା ଦେଖିକରି। ଏଇଟା ଫୁଲ୍ ମାନେ କୁଢ଼ ମାନେ ଧରିଛେ କେତେଟି। ଏଇଟା ସେ ଫୁଲ୍ ଗଛ ଏ। କେନ୍ତା ହ୍ୱାଇଟ୍ ଫୁଲ୍ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏଇଟା ଫୁଟଲେ ମିନିମମ୍ 3-4 ଦିନ ତକ୍ ରହିଯାଏସି ଗଛେ, ଜଲ୍ଦି ନାଇଁ ମଲେ। ଆଉ ବହୁତ ହେଇଛେ ଦେଖୁନ୍। ଏଇଟା ଆମର୍ ତଲେ।